ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ଅତି ସହଜ ଉପାୟରେ ଆଉ ସୁଆଦିଆ ଦାଲ ପାଲକର ରେସିପି। ତ ଆପଣମାନେ ବି ପାଲକ ଶାଗ ଦାଇଲ ମିଶେଇକି ଇ ପ୍ରୋସେସରେ ଆପଣମାନେ ଥରେ ବନେଇକିନା ଗରମା ଗରମ ଭାତ, ରୁଟି, ପରଠା ସାଙ୍ଗେ ଆପଣମାନେ ଏନ୍ଜୟ କରିପାରବେ। ତ ଆପଣମାନେ ବି ଭିଡିଓକେ ବିନା ସ୍କିପ୍ କରିକି ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଉ ଆଜିର ଇ ରେସିପି ଆପଣମାନଙ୍କୁ ଟିକେ ବି ଯଦି ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଚ୍ୟାନେଲରେ ଯଦି ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଏବେ ଚାଲୁନ୍ ଡେରି ନାଇଁ କରିକି ଆଜିର ଏଇ ଅତି ସହଜ ଉପାୟରେ ଆଉ ସୁଆଦିଆ ଦାଲ ପାଲକର ଏଇ ରେସିପି ଷ୍ଟାର୍ଟ କର୍ମା। ତ ଏଇ ସାଇଡ୍ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆଉ ମୁଇଁ ଦାଇଲ ନେଇଯାଇଛେଁ, ଆଉ ମୁଇଁ ତିନ୍ ପ୍ରକାର ଡାଇଲ ନେଇଯାଇଛେଁ। ଆପଣମାନେ ଚାହିଁବେ ବେଲେ ହରଡ଼ ଡାଲି ଆଉ ଗ୍ରୀନ୍ ମୁଗ ଡାଲି ବି, ଆପଣମାନେ ଗୁଟା ମୁଗ ଡାଲି ବି ନେଇପାରବେ, ବହୁତ ହି ଟେଷ୍ଟି ଲାଗ୍ବା। ଆଉ ଇନେ ମୁଇଁ ନେଇଯାଇଛେଁ ମସୁରୀ ଡାଲି ନେଇଯାଇଛେଁ ଗୁଟେ ମୁଠା, ତାର୍ ସାଙ୍ଗେ ଚନା ଦାଇଲ ବି ନେଇଯାଇଛେଁ ଗୁଟେ ମୁଠା। ଆଉ ଇ ସାଇଡ୍ରେ ନେଇଯାଇଛେଁ ଗିନାରେ ଦେଖିପାରୁଥିବେ ଆପଣମାନେ, ହରଡ଼ ଡାଲି ବି ନେଇଯାଇଛେଁ ଗୁଟେ ମୁଠା। ତ ଇନେ ତିନ୍ ପ୍ରକାର ଡାଲି ମୁଇଁ ୟୁଜ୍ କରବି। ତ ଇ ସବୁ ଡାଇଲ ମିଶେଇକି 1 କପ୍ ପାଖାପାଖି ବଡ଼ କପ୍ରେ ହେଇଯିବା। ତ ଚାଲୁନ୍ ଏବେ ଆମେ ଇ ଦାଇଲ ସବୁକେ ଭଲସେ ଆମେ ଦୁଇରୁ ତିନ୍ ଥର ଧୁଇଦେମା। ଦାଇଲ ସବୁକେ ଗୁଟେ ଜାଗାରେ ମିଶେଇ ଦେଇକି ମୁଇଁ ସବୁ ଦାଇଲକେ ଭଲସେ ଧୁଇ ଦେଇଛେଁ। ଦୁଇରୁ ତିନ୍ ଥର ଭଲସେ ଆପଣମାନେ ଟିକେ ଘଷିକି ଧୁଇଦେବେ। ଧୁଇ ସାରଲା ପରେ ପାଏନ୍ ଦେଇଦେବେ ଏନ୍ତା। ତ ପାଏନ୍ ମୁଇଁ ଦେଇ ଦେଇଛେଁ। ପାଏନ୍ ଦେଇ ସାରଲା ପରେ ଆମେ 1 ଘଣ୍ଟା ପାଖାପାଖି ଇ ଦାଇଲ ସବୁକେ ଆମେ ଭିଜବାର ଲାଗି ଛାଡ଼ିଦେମା। ତ ଭଲସେ ଭିଜି ଯିବା ଆଉ ଜଲ୍ଦି ବି କୁକ୍ ହେଇଯିବା। ଯଦି ଆପଣମାନେ ଜଲ୍ଦି ବନାବାର ଲାଗି ଚାହୁଁଛନ୍, ତାହେଲେ ଆପଣମାନେ ଗରମ ପାଏନ୍ରେ ଦାଇଲ ସବୁକେ ଟିକେ ଭିଜେଇ ଦେବେ। ତ ବହୁତ ଜଲ୍ଦି ରେଡି ହେଇଯିବା। ତ ଏବେ ମୁଇଁ କଭର କରିକି ଇ ଦାଇଲକେ ଭିଜବାର ଲାଗି ସାଇଡ୍ କରିକି ରଖିଦଉଛେଁ। ତ ଏବେ ଆମେ ଯିମା ନେକ୍ସଟ ପ୍ରୋସେସ୍କେ। ତ ଦାଇଲ ଭିଜବାର ଭିତରେ ଇନେ ମୁଇଁ ଇ ସାଇଡ୍ରେ ଆପଣମାନକେ ଦେଖେଇ ଦଉଛେଁ, ଗୁଟେ ପ୍ଲେଟ୍ରେ ନେଇଯାଇଛେଁ, ପାଲଙ୍ଗ ଶାଗ ନେଇଯାଇଛେଁ। ଏ ପାଳଙ୍ଗ ଶାଗକେ ଆପଣମାନେ ଭଲସେ ବାଛିଦେବେ, ବାଛି ଦେଇ ସାରଲା ପରେ ଧୁଇଦେବେ। ତ ଇନେ ମୁଇଁ ଧୁଇ ସାରିକି ଆପଣମାନକେ ଇନେ ନେଇକି ଆସିଛେଁ ଆଉ ଦେଖେଇ ଦଉଛେଁ। ତ ଦେଖିପାରୁଥିବେ ଆପଣମାନେ, ବହୁତ ହି ଭଲସେ ମୁଇଁ ବାଛିକି କ୍ଲିନ୍ କରିକି ଧୁଇ ଦେଇଛେଁ। ତ ଏବେ ନା ଆମେ ପାଳଙ୍ଗ ଶାଗକେ କାଟିକି ରେଡି କରିଦେମା। ତ କାଟାକାଟି କରିକି ମୁଇଁ ସାଇଡ୍ କରିକି ରଖିଦଉଛେଁ। ତ ଏବେ ମୁଇଁ ଇନେ ଆପଣମାନକେ ଦେଖେଇ ଦଉଛେଁ, 1 ଘଣ୍ଟା ପାଖାପାଖି ହେଇଯାଇଛେ ଆଉ ଦାଇଲ ସବୁ ନା ଭିଜିକି ପୁରା ଡବଲ ସାଇଜ୍ ହେଇଯାଇଛେ। ଦେଖିପାରୁଥିବେ ଆପଣମାନେ, ପୁରାପୁରି ଫୁଲି ଯାଇଛେ। ତ ଦାଇଲ ବି ଏବେ ଭଲସେ ଫୁଲିକି ରେଡି ହେଇଯାଇଛେ। ଏବେ ଆମେ ଟିକେ ସାଇଡ୍ କରିଦେମା। ଆଉ ଇ ସାଇଡ୍ରେ ମୁଇଁ ଦାଇଲକେ କୁକ୍ କରବାର୍ ଲାଗି ଗୁଟେ ପ୍ରେସର କୁକର ନେଇଯାଇଛେଁ। ଏବେ ଆମେ ପ୍ରେସର କୁକରରେ ସବୁ ଦାଇଲ ସବୁ ଆମେ ଦେଇଦେମା। ସବୁ ଡାଲି ସବୁ ଦେଇ ସାରଲା ପରେ ଏବେ ମୁଇଁ 2 କପ୍ ପାଏନ୍ ଦେଇ ଦଉଛେଁ। 1 କପ୍ ଭର୍ତ୍ତି କରିକି ମୁଇଁ ଦାଇଲ ନେଇଯାଇଥିଲି, ତାର୍ ଲାଗି ମୁଇଁ 2 କପ୍ ପାଏନ୍ ଦେଇ ଦଉଛେଁ। ପାଏନ୍ ଦେଇ ସାରଲା ପରେ ଟିକେ ନୁନ୍ ଦେଇ ଦଉଛେଁ, ତାର୍ ସାଙ୍ଗେ ସାଙ୍ଗେ ହଲ୍ଦି ଗୁଣ୍ଡ ବି ଟିକେ ଦେଇ ଦଉଛେଁ। ତ ଏବେ ଆମେ ହଲ୍ଦି ଆଉ ନୁନ୍ ଦେଇ ସାରଲା ପରେ ଏବେ ଆମେ ପ୍ରେସର କୁକରର କଭର ଦେଇକି ଲୋ ଫ୍ଲେମ୍ରେ ଆମେ ଦୁଇଟା ହ୍ୱିସିଲ୍ ଆଇବାର୍ ତକ୍ ୱେଟ୍ କର୍ମା। ଆଉ ମନେ ରଖିବେ, ଦୁଇଟା ହ୍ୱିସିଲ୍ ଆଇବାର୍ ତକ୍ ଆପଣମାନେ କୁକ୍ କରବେ, ଆଉ ବେଶୀ ବିଲକୁଲ ବି କୁକ୍ ନାଇଁ କରବେ। ତ ଇ ସାଇଡ୍ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆଉ ଦାଇଲ ବି ବହୁତ ଭଲସେ କୁକ୍ ହେଇଯାଇଛେ, ଦେଖିପାରୁଥିବେ ଆପଣମାନେ। ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ବିଲକୁଲ ବି ଓଭର କୁକ୍ ନାଇଁ କରବେ, ଏନ୍ତା ଟିକେ ହାଲକାରେ ଟିକେ ଗୁଟା ଗୁଟା ରହବାର୍ କଥା, ତ ଖାଇବାର୍ ଲାଗି ବି ବହୁତ ହି ବଢ଼ିଆ ଲାଗ୍ବା। ତ ଦାଇଲ ତ ସିଝିକି ରେଡି ହେଇଯାଇଛେ। ଏବେ ଆମେ ଇ ଦାଇଲକେ ସାଇଡ୍ କରିକି ରଖିଦେମା। ଆଉ ଏବେ ଆମେ ଗ୍ୟାସ୍ ସାଇଡ୍କେ ଯିମା। କଢ଼େଇ ଗରମ ହେବାର୍ ଲାଗି ମୁଇଁ ରଖିଦେଇଥିଲି, କଢ଼େଇ ବି ହାଲକାରେ ଗରମ ହେଇଯାଇଛେ। ତ ଏବେ ଆମେ ଇନେ ତେଲ୍ ଦେଇଦେମା। ତେଲ୍ରେ ଇନେ ମୁଇଁ ସୋରିଷ ତେଲ୍ ନେଇଯାଇଛେ 1 ବଡ଼ ଚାମଚ। ତେଲ୍ ଦେଇ ସାରଲା ପରେ ନା ଏବେ ଆମେ ତେଲ୍କେ ଟିକେ ଭଲସେ ଗରମ ହେବାର୍ ଲାଗି ଛାଡ଼ିଦେମା। ତ ତେଲ୍ ବହୁତ ଭଲସେ ଗରମ ହେଇଯାଇଛେ। ତେଲ୍ ଯେତେବେଲେ ଗରମ ହେଇଯିବା, ଏବେ ଆମେ ଦେଇଦେମା ଇନେ ଅଧା ଚାମଚର ଜିରା। ତ ଅଧା ଚାମଚ ମୁଇଁ ଜିରା ଦେଇ ଦଉଛେଁ। ଜିରା ଦେଇ ସାରଲା ପରେ ଟିକେ ଫୁଟବାର୍ ଲାଗି ଆମେ ଛାଡ଼ିଦେମା। ଜିରା ଟିକେ ଫୁଟି ଆସଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ, କଟା ପିଆଜ ଦେଇ ଦଉଛେଁ। ବଡ଼ ସାଇଜ୍ର ଗୁଟେ ପିଆଜକେ ମୁଇଁ ଏନ୍ତା ଛୋଟ ଛୋଟ କାଟିକି ନେଇଯାଇଥିଲି। ତ ପିଆଜ ଦେଇ ସାରଲା ପରେ ଏବେ ମୁଇଁ ଇନେ କଞ୍ଚା ଲଙ୍କା ଦେଇ ଦଉଛେଁ ଛୋଟ ଛୋଟ କାଟିକି। ପିଆଜ ଆଉ କଞ୍ଚା ଲଙ୍କାକେ ଆମେ ଦେଇ ସାରଲା ପରେ ଭାଜିଦେମା ଟିକେ। ଫ୍ଲେମ୍କେ ମୁଇଁ ରଖିଦେଇଛେଁ ମିଡ଼ିୟମ୍ ଫ୍ଲେମ୍ରେ। 2 ମିନିଟ୍ ପାଖାପାଖି ହେଇଯାଇଛେ। ପିଆଜ ବି ହାଲକାରେ ଭାଜି ହେଇଯାଇଛେ। ତ ଏବେ ମୁଇଁ ଇନେ ଦେଇ ଦଉଛେଁ, 1 ବଡ଼ ଚାମଚ ଅଦା ରସୁଣର ପେଷ୍ଟ ଦେଇ ଦଉଛେଁ। ତ ଫ୍ରେଶ୍ ଅଦା ରସୁଣକେ ଆପଣମାନେ ବି ଏନ୍ତା ଟିକେ ପେଷ୍ଟ ବନେଇକି ୟୁଜ୍ କରିପାରବେ, ନହେଲେ ତ ଆପଣମାନେ ଅଦା ରସୁଣକେ ଟିକେ କୁଟିକି ବି ୟୁଜ୍ କରିପାରବେ। ବହୁତ ହି ବଢ଼ିଆ ବାସ୍ନା ଆଏବା। ଅଦା ରସୁଣର ପେଷ୍ଟ ଦେଇ ସାରିଲା ପରେ ଆଉ ଆମେ 1 ମିନିଟ୍ ପାଖାପାଖି ଭାଜିଦେମା ଲୋ ଫ୍ଲେମ୍ରେ ରଖିକି। ଅଦା ରସୁଣ ପେଷ୍ଟ ବି ଭଲସେ ଟିକେ ଭାଜି ହେଇଯାଇଛେ। ତ ଏବେ ମୁଇଁ ଇନେ ଦେଇ ଦଉଛେଁ, ହଲ୍‌ଦି ଗୁଣ୍ଡ ଟିକେ ଦେଇ ଦଉଛେଁ, ତାର୍ ସାଙ୍ଗେ ସାଙ୍ଗେ ଦେଇ ଦଉଛେଁ କଶ୍ମୀରୀ ରେଡ୍ ଚିଲି ପାଉଡର ଟିକେ ଦେଇ ଦଉଛେଁ, ତାର୍ ସାଙ୍ଗେ ସାଙ୍ଗେ ରେଡ୍ ଚିଲି ପାଉଡର ବି ଦେଇ ଦଉଛେଁ। ଆଉ ଫ୍ଲେମ୍‌କେ ପୁରାପୁରି ଆପଣମାନେ ଲୋରେ ରଖିଦେବେ। ତାର୍ ପରେ ଏବେ ମୁଇଁ ଦେଇ ଦଉଛେଁ, ଇନେ ଧନିଆ ପାଉଡର ଟିକେ ଦେଇ ଦଉଛେଁ, ତାର୍ ସାଙ୍ଗେ ଅଧା ଚାମଚରୁ ବି କମ୍ ଦେଇ ଦଉଛେଁ ଇନେ ଜିରା ପାଉଡର। କଟା ଟମାଟୋ ବି ଦେଇଦେମା। ଦୁଇଟା ମିଡିୟମ୍ ସାଇଜ୍‌ର ଟମାଟୋକେ ଏନ୍ତା ଛୋଟ ଛୋଟ ପିସେସ୍‌ରେ ମୁଇଁ କାଟି ଦେଇଥିଲି। ଆଉ ଟମାଟୋ କଟା ଦେଇ ସାରିଲା ପରେ ଏବେ ମୁଇଁ ସ୍ୱାଦ ଅନୁସାରେ ଟିକେ ନୁନ୍ ଦେଇ ଦଉଛେଁ। ଏତିକି ଜିନିଷ ଦେଇ ସାରିଲା ପରେ ଆମେ ଭଲସେ ଟିକେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଇନେ ମୁଇଁ ଟିକେ, ମତେ ପାଏନ୍ ଦରକାର ପଡୁଛେ, ତ ମୁଇଁ ପାଏନ୍ ଟିକେ ଦେଇ ଦଉଛେଁ। ପାଏନ୍ ଦେଇ ସାରିଲା ପରେ ଭଲ୍ କରି ଆଉ ଥରେ ଆମେ ମିଶେଇ ଦେମା। ଭଲସେ ମିଶେଇ ଦେଇ ସାରିଲା ପରେ ଏବେ ଆମେ କଭର କରିକି 2ରୁ 3 ମିନିଟ୍ ପାଖାପାଖି ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା, ଲୋ ଟୁ ମିଡିୟମ୍ ମଝିରେ ରଖିକି ଫ୍ଲେମ୍‌କେ। କଭର ଖୁଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ। ଆଉ ମସଲା ସାଙ୍ଗେ ଟମାଟୋ ବି ବହୁତ ଭଲସେ କୁକ୍ ହେଇଯାଇଛେ ଆଉ ପୁରାପୁରି ସଫ୍ଟ ହେଇଯାଇଛେ। ତ ଏବେ ଆମେ ଇନେ ଦେଇଦେମା ପାଳଙ୍ଗ ଶାଗ। ତ ପାଳଙ୍ଗ ଶାଗକେ ମୁଇଁ ଆଗରୁ କାଟିକି ରେଡି କରିକି ସାଇଡ୍ କରିକି ରଖିଦେଇଥିଲି। ତ ଏବେ ମୁଇଁ ପାଳଙ୍ଗ ଶାଗ ସବୁ ଦେଇ ଦଉଛେଁ। ଶାଗ ଦେଇ ସାରିଲା ପରେ ଆମେ ଆଉ ଥରେ ସବୁ ଜିନିଷକେ ଭଲ୍ କରି ଆମେ ମିଶେଇ ଦେମା। ତ ମିଶେଇ ଦେଇ ସାରିଲା ପରେ ନା ଆମେ ଆଉ ଥରେ କଭର କରିକି 4-5 ମିନିଟ୍ ପାଖାପାଖି ଆମେ ଶାଗକେ ଟିକେ ସିଝବାର୍ ଲାଗି ଛାଡ଼ିଦେମା। ତ 4ରୁ 5 ମିନିଟ୍ ପାଖାପାଖି ହେଇଯାଇଛେ, ଆଉ ଇନେ କଭର ଖୁଲିକି ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ଶାଗ ବି ବହୁତ ଭଲସେ କୁକ୍ ହେଇଯାଇଛେ, ଦେଖିପାରୁଥିବେ ଆପଣମାନେ। ତ ଏବେ ଆମେ କାଣା କର୍ମା, ଯେନ୍ ଦାଇଲକେ ଆମେ କୁକ୍ କରିକି ରଖିଥିଲୁ, ସେ ସବୁ ଦାଇଲକେ ଆମେ ଇନେ ଦେଇଦେମା। ସବୁ ଦାଇଲ ଦେଇ ସାରିଲା ପରେ ଆଉ ଥରେ ମୁଇଁ ସବୁ ଜିନିଷକେ ଭଲ୍ କରି ମୁଇଁ ମିଶେଇ ଦଉଛେଁ। ଏନ୍ତା ଭଲସେ ଟିକେ ମିଶେଇ ଦଉଛେଁ। ମିଶେଇ ଦେଇ ସାରିଲା ପରେ ଏବେ ଆମେ ଆଉ 2-3 ମିନିଟ୍ ଏନ୍ତା ଟିକେ କୁକ୍ ହେବାର୍ ଲାଗି ଛାଡ଼ିଦେମା ବିନା କଭର କରିକି। ତ 2-3 ମିନିଟ୍ ବହୁତ ଭଲସେ କୁକ୍ ହେଇଯାଇଛେ। ତ ଏବେ ଆମେ କାଣା କର୍ମା, ଇନେ ଗରମ ମସଲା ପାଉଡର ଟିକେ ମୁଇଁ ଦେଇ ଦଉଛେଁ। ଗରମ ମସଲା ପାଉଡର ଦେଇ ସାରିଲା ପରେ ଭଲ୍ କରି ଆମେ ଏନ୍ତା ମିଶେଇ ଦେମା। ଯଦି ଆପଣମାନଙ୍କୁ ଟିକେ ପାଏନ୍ ଦରକାର, ତାହେଲେ ଆପଣମାନେ ଇନେ ଇ ପଏଣ୍ଟରେ ପାଏନ୍ ବି ଟିକେ ଆଡଜଷ୍ଟ କରିପାରବେ। ମିଶେଇ ଦେଇ ସାରିଲା ପରେ ଆଉ ଲୋ ଟୁ ମିଡିୟମ୍ ମଝିରେ ରଖିଦେମା, ନାଇଁ ତ ମିଡିୟମ୍ ଫ୍ଲେମ୍‌ରେ ଆପଣମାନେ 2 ମିନିଟ୍ ପାଖାପାଖି ଟିକେ ଫୁଟବାର୍ ଲାଗି ଛାଡ଼ିଦେବେ। ତ ଆଉ 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ, ଆଉ ସବୁ ଜିନିଷ୍ ବହୁତ ଭଲସେ କୁକ୍ ହେଇଯାଇଛେ। ତ ଏବେ ମୁଇଁ ଆପଣମାନକେ ଇନେ ଦେଖେଇ ଦଉଛେଁ, ଦେଖିପାରୁଥିବେ। ଆଉ ଅତି ସହଜ ଉପାୟରେ ଆଉ ବହୁତ ହି ସୁଆଦିଆ ଦାଲ ପାଲକର ଇ ରେସିପି ଗରମା ଗରମ ରେଡି ହେଇଯାଇଛେ। ତ ଦେଖିପାରିଲେ ନା, ବହୁତ ହି ସହଜ ଉପାୟରେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ତ ଆପଣମାନେ ବି ଇ ପ୍ରୋସେସରେ ଥରେ ଇ ରେସିପି ବନେଇକିନା ଗରମା ଗରମ ଭାତ ହଉ କି ରୁଟି ପରଠା ସାଙ୍ଗେ ଆପଣମାନେ ଏନ୍ଜୟ କରିପାରବେ। ତ ଆପଣମାନେ ବି ଇ ରେସିପିକେ ଇ ପ୍ରୋସେସରେ ବନେଇକି ଏନ୍ଜୟ କରୁନ୍। ମୁଇଁ ରହୁଛେଁ ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଗୁଟେ ନୂଆ ଭିଡିଓ, ନୂଆ ରେସିପିରେ ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.